ଆସ ଦେଖମା, ଲାଇକ୍, ସବସ୍କ୍ରାଇବ୍, ଘଣ୍ଟିକେ ବଜେଇ ଦିଅ ଯେ ଆମେ ଆଗକେ ବଢ଼ି ପାରମୁ। ଖାଇବାର୍ ଜାଗା ଦେଖ, ଇନୁ ସବୁ ଠେଲା ମାନେ ଲାଗିଛେ, ଇନୁ ପୁରା ଏନ୍ତା ଲାଗିଛେ। ଛୁଆମାନେ ଯାଉଛନ୍ ଇନ ଯୁଡ଼େ। ଆଉ ଆସ ଦେଖମା, ଇ ଠେଲା ମାନଙ୍କର ପଛାଡ଼େ କେନ୍ତା ବନ୍ଧ ମାନେ ଅଛେ। ତିନ୍ ଲୋକ୍ ଆସିଗଲେନ, ଉତରଲେନ। ଆସ ଦେଖମା, ଇ ପଛାଡ଼େ ଦେଖ କେତେ ସୁନ୍ଦର ଲାଗୁଛେ। ପାନି ଥି କଚଡ଼ା ନାଇଁ ପକ ବୋଲି ଇନୁ ଲିଖା ହେଇଛେ। ଆସ ଦେଖମା, କେତେ ସୁନ୍ଦର ଲାଗୁଛେ ଇ ଜାଗାଟା। ଆଉ ତାର ପଛାଡ଼େ ବନ୍ଧ ଅଛେ। ଆସ ଇନକେ ଯିମା, ସମୋସା କଚୁଡ଼ି। ଓ ଜବରଦସ୍ତ ଲାଗି। କାଣା ରେ ବାବୁ, ସମୋସା କଚୁଡ଼ି କହ ତ। ସମୋସା କଚୁଡ଼ି କହିଲେ। କହିଦେ। बोल तो बेटा तुम। कचौड़ी एक बनाओ और समोसा एक बनाओ, ठीक है? ମାରୋ। ମାରିଦେଲେ, ମାରିଦେଲେ, ଓ ଘେଟ ଘେଟାଇ କରି ପୁରା ଧଜିଆ ଉଡ଼ି ଯାଉଛେ। ବଟର। ଖଟ୍ଟା। ଖଟାଇ। मिर्ची मत देना भैया। मीठा। मीठा। ଓ बन गया କଚୁଡ଼ି। ବନିଗଲା କଚୁଡ଼ି। ଦେଖ ପିଆଜ, ବାବୁ, ଝକାସ ଲାଗୁଛେ। ଦୋନା ଥି ଆସିଗଲା, ଦୋନା ପେକ୍ ହେଇଯିବା। और कितना लेते हो भैया? ମାନେ 20 ଟଙ୍କା ଥି ଇନୁ କଚୁଡ଼ି ଖାଇ ପାରବ, ଆଉ ସିଙ୍ଗଡ଼ା ଖାଇ ପାରବ। ଦେଖ, ଟେଷ୍ଟ କେନ୍ତା ଅଛେ? ନୁନ୍ କେନ୍ତା ଲାଗିଛେ? ଚିନି ନୁନ୍ କେନ୍ତା ଲାଗିଛେ? ଠିକ୍ ଅଛେ। କେନ୍ତା ଲାଗୁଛେ? ବଢ଼ିଆ ଲାଗୁଛେ ତ। ଦେଖମା କେନ୍ତା ଲାଗ୍ବା। ଇଟା ଗଲା କଚୁଡ଼ି, ଆଉ ଖାଏମା ଇହାଦେ ସମୋସା, ସିଙ୍ଗଡ଼ା ଠେସି ଗଲାନ। ସମୋସା। ସିଙ୍ଗଡ଼ା ଠେସା ହଉଛେ। ଚୁନା ଚୁନି ପକେଇଦେଲେନ, ଖଟା ପକେଇଦେଲେନ, ଆଉ ଚଟନି ପୋଡ଼ିଗଲାନ, ବନିଗଲାନ ଏକଦମ୍ ଝକାସ। ଦେଖ, ଓ ଦୋନା ଥି ପୋଡ଼ିଗଲାନ। ଆସ ଦେଖମା କେନ୍ତା ହେବା। ପିଆଜ ଦେଇ ଦେଇଛନ୍, ଆଉ ହେଇଗଲାନ। ଇଟା କେନ୍ତା ହଉଛେ ଦେଖ, ଆସ ଖାଇ ଦେଖମା ଆମେ। ସିଙ୍ଗଡ଼ାର କେନ୍ତା ଲାଗ୍ବା ଯେ? କଚୁଡ଼ି ଏତ୍କି ଭଲ୍ ନାଇଁ ଲାଗ୍ବାର୍, ଲେକିନ୍ ସମୋସାଟା ତାର୍ମାନେ ଭଲ୍ ଲାଗୁଛେ। ଯେବେ ବି ଆଏବ ବରମକେଲା, ଇନ ଏନ୍ତା ଠେଲା ମାନେ ଲାଗିଛେ, ଯଦି ଖାଇ ଦେଖବ କେତେ ମିଠା ଲାଗ୍ବା ଯେ ମତେ କହେବ। ଆଉ ନୂଆ ନୂଆ ଭିଡ଼ିଓ ଆନମୁ, ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କର ଯେ ଆଉ ନୂଆ ନୂଆ ଜାଗା ଯାଇକରି ତୁମକୁ ଜିନିଷଟା ଆମେ ଦେଖେଇ ପାରମୁ।